ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର୍। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ। ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ, ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ ସାଙ୍ଗମାନେ ବହୁତ ସାରା ଭଲ ପାଇବାର୍ ଦେବେ ଆଉ ବହୁତ ସପୋର୍ଟ କରବେ। ଆପଣଙ୍କର ସପୋର୍ଟ ନିହାତି ଦରକାର। ଆଉ ଇହାଦେ ଇଟା ଟାଇମ୍ ହେଇଗଲାନ 7:30, 8 ହେନ୍ତା ହେଇଗଲାନ। ତ ସମସ୍ତେ ଆମେ ଗାଧି ଫାଧି କରି ଆମର୍ କାମରେ ଅଛୁଁ। ଆଉ ଆଜି ଆମର୍ ଘରେ କାଁ କାମ୍ ପଡ଼ିଛେ ଯେ, ଚାଲୁନ୍ ଆଗକେ ଆଗକେ ମୋର୍ ସାଙ୍ଗେ ଥାଉନ୍, ତ ମୁଇଁ ଆଗକେ ଆଗକେ ସବୁ ବତାମି। ତ ବଡ଼ମା, ତ ଆମର୍ ଆଜ୍ଞାଙ୍କର୍ ତାକର୍ ବଡ଼ମାର ଡେଥ୍ ହେଇଯାଇଥିଲା। ତ କାଲି ପରଦିନ ଆମର୍ କାମ୍ ଆଉ କାର୍ଯ୍ୟ କାମ୍ ଦଶା ସବୁ ସଇଲା। ତ ଆଜି ଯେନ୍ କିନି 12 ଦିନର୍ ଦିନେ ଯେନ୍ ଘର୍ ସିଦ୍ଧି କରସନ୍, ତ ହେଟା ଆମର୍ ରନ୍ଧା ବଢ଼ା ସବୁ ଚାଲିଛେ। ତ ରନ୍ଧା ବଢ଼ା ବୋଲେ ଆମେ ରନ୍ଧା ବଢ଼ା ନାଇଁ କରି, ଇଟା ତୁନ୍ ଶାଗ୍ ସବୁ କାଟିଦେଲୁ, ଯାଁ ଜାଣା ବି ରାନ୍ଧବାର୍ ଥିଲା। ଆଉ ଆମେ ଘରେ ଖିରି ପିଠା କରୁଛୁଁ। ଆଉ ଆମେ ଆଜି ହେନ୍ତା 12 ଦିନର୍ ଦିନେ ମନ୍ଦିର୍ ଯାଇ ସମସ୍ତେ ସଫା ସୁତର୍ ହେଇ ଗାଧି ଗୁଧା କରି ମନ୍ଦିର୍ ଯାଇକରି ଘରେ ପତିଷ୍ଠା କରିକରି, ଭାତ୍, ଦାଲ୍, ତରକାରୀ ଯାହାର ଯେନ୍ଟା ହେବା କୁହନ୍, ତ ରାନ୍ଧି ରୁନ୍ଧା କରିକିନି ଘରେ ଖିରି ପିଠା ବନେଇକରି ଆମେ ସବକୁ ଫେର୍ ଡାକିକରି ଖାଏବାକେ ଦେଇକରି ଭଞ୍ଜାମାନଙ୍କର୍, ଜୁଏଁମାନଙ୍କର୍ ସମସ୍ତଙ୍କର୍ ଗୋଡ଼ ଗୁଡ଼ା ଧୋଇ କରିକିନି ସେଦିନ ଆମେ ପତିଷ୍ଠା ହେସୁଁ। ତ କାଲି ପରଦିନ ଆମର୍ କାମ୍ କାର୍ଯ୍ୟ ଥିଲା, ସରିଗଲା। ତ ତୁନ୍ ଶାଗ୍ ଆମର୍ କଟା ସରିଯାଇଛେ, ଆର୍ ଇଟା ସମସ୍ତେ ମିଶିକରି କିନି ପିଠା ବନେଇ ଦେସୁଁ। ଆର୍ ମୁଇଁ ତ ଆଗରୁ ଆହୁରି ବହୁତ ଭିଡ଼ିଓମାନେ ଦେଇଛେଁ। ତ ଆମେ ସମସ୍ତେ ମିଶିକରି ହେନ୍ତା କାମ୍ କରସୁଁ। ଯେଡ଼େ ବଡ଼ କାମ୍ ହେଲେ ବି 5 ମିନିଟ୍‌ରେ ପଟି ଯାଏସି ଆମର୍‌ଟା। ତ ଦୁଇ ଜଣ ଆମେ ପିଠାକେ ଛାନୁଛୁଁ, ଆଉ ବାକି ଲୁକ ବନଉଛନ୍ ପିଠାକେ। ତ ଆର୍ ଇଟା ଆମେ କାହାରି ଘରେ ଆର୍ ରନ୍ଧା ବଢ଼ା ନାଇଁ ଇନ, ସମସ୍ତେ ନ ଖାଉଛୁଁ ଆଉ ଆମେ ଆମର୍ କାମ୍ ମାନେ କରୁଛୁଁ। ତ ସମସ୍ତେ ମିଶିକରି ଇଟା କରିଦଉଛୁଁ। ଆର୍ ଆଉ ଗୁଟେ ଭିଡ଼ିଓରେ ସେ ଆମର୍ ଟ୍ୱିନ୍ସ ବେବିର ବାର୍ଥଡେ ଭିଡ଼ିଓରେ ମୁଇଁ କହିଥିଲି, ବଡ଼ମା ପଡ଼ିଥିଲେ, ସିରିୟସ୍ କେତେ ପଡ଼ିଥିଲେ ବୋଲିକରି। ତ ହେଟା ମେଡ଼ିକାଲ୍ ନିଆଗଲା ଆଉ ମେଡ଼ିକାଲରୁ ତାଙ୍କର୍ ଘରକେ ବେଶୀ ଇଟା ହେଲେ ଆନଲେ ତାଙ୍କର୍, ତାପରେ ଡେଥ୍ ହେଲା। ତ ମୁଇଁ ଭିଡ଼ିଓ ମାନେ ବି ହେଥିର୍ ଲାଗି ନାଇଁ ଛାଡ଼ୁଥାଇ। ଆଉ ମନଟା ସମସ୍ତଙ୍କର୍ ଦୁଃଖ ଥିଲା। ଆଉ ବୁଢ଼ା ବୁଢ଼ୀ ହେଲେ ବି ନିଜର୍ ଲୋକ୍ ଯେନ୍ ମାନେ କିନି ନିଜକେ ବୁଢ଼ା ବୁଢ଼ୀ ଲାଗ୍ସି କେଁ ନାଇଁ ଲାଗେ ନା, ମନଟା ଦୁଃଖ ଥିଲା ବୋଲେ ମୁଇଁ ହେଥିର୍ ଲାଗି ଭିଡ଼ିଓଟା ନାଇଁ ଛାଡ଼ିନ। ଆଉ 6-7 ଦିନ ପରେ ଏଇଟା ମୁଇଁ ଲଙ୍ଗ୍ ଭିଡ଼ିଓଟେ ଛାଡ଼ୁଛେଁ। ଆଉ ଜଣେ କହିଥିଲେ ଯେ ତୁମର୍ ସବୁ ଦେରେନ୍ ଜେଠେନ୍ ମାନଙ୍କୁ ଦେଖାବ ବୋଲି। ବୋଲେ ଏନ୍ତା ଗୁଟେ କାମ୍‌ଟେ ପଡ଼ଲେ କା'ନ ସମସ୍ତେ ଗୁଟେ ନ ମିଶିକିରି କାମ୍ କଲେ ଦେଖେଇ ହେସି। ତ ଇଟା ଆଜି ସମସ୍ତେ ଅଧା ନାଇଁ ନ ବି, ଅଧା ଜଣେ ଘରେ ପୂଜା କରବାର୍ ଲାଗି ସେ ଘରେ ଫେର୍ ତାଙ୍କର୍ ଖିରି ପିଠା କରୁଛନ୍। ଆଉ ଏଇଟା ଆମେ ଲୋକକୁ ଦେବାର୍ ଲାଗି, ଯେତେ ଜଣକୁ ବି ଆମେ ଡାକମୁ ଯେନ୍, ଦେବାର୍ ଲାଗି ଇଟା ଆମେ ବନଉଛୁଁ। ଆଉ ବାହାରେ ବି ଆର୍ କାମ୍ କରୁଛନ୍ କେତେଟା, ଆମେ ଇନ ଅଛୁଁ। ଏକ, ଦୁଇ, ତିନ୍, ଚାର୍, ଛଅ ଜଣ ଅଛୁଁ। ଆଉ ହେଟା ମୋର୍ ବହ ବି ଆମର୍ ସାଙ୍ଗେ ଅଛେ। ତ ଆମର୍ ପିଠା ବନାବୁନି ବି ସରିଗଲା। ଆଉ ଚାଲୁନ୍, କେନ୍ତା କେନ୍ତା କରସୁଁ ଯେ ଆମେ ଦେଖାତେଲ୍ ଯିମୁ। ତ ଆମର୍ ରନ୍ଧା ବଢ଼ା ସବୁ ଯେନ୍ତା ସରିଗଲା କିନି, ତାପରେ ଏଇଟା 1-1:30 ବଜେ ଆଡ଼େ ଗୋଡ଼ ଗୁଡ଼ା ସମସ୍ତେ ଧୋଇଲେ। ଏଟା ଭୁଆସେନ୍ ଧୋଉଥିଲା ଆଗରୁ। ଆଉ ମୁଇଁ କିନି ଭିଡ଼ିଓ ନାଇଁ ବନେଇନ, କାମରେ ତ ବ୍ୟସ୍ତ ସମସ୍ତେ। ଆଉ କେନ୍ତି ହେଲେ ଭିଡ଼ିଓ ବନାବ କି କାହାକେ ହେଲେ ଦେବ ଭିଡ଼ିଓ ବୋଲେ ମୁଇଁ ଭିଡ଼ିଓଟା ନାଇଁ ବନେଇନ। ଏଇଟା ଆମର୍ ଛୁଆମାନେ ଯେନ୍ ବନଉଥିଲେ କିନି, ନିନି ମାନେ, ତାକର୍ନୁ ମୁଇଁ ଭିଡ଼ିଓ ମାଗିଛେଁ। ହେଟା ଭିଡ଼ିଓ ଟିକେ ଦେବ ତ, କରୁଥ ଭିଡ଼ିଓ ମତେ ଦେବ ବୋଲି। ବୋଲେ ବାବୁମାନେ, ନିନିମାନେ ଯାହା ଯେନ୍ ଭିଡ଼ିଓ କରିଥିଲେ, ସଭେ ମନିକେ ଏଟା ଡେଗେଇ ଦେଇଥିଲେ। ତ ଭୁଆସେନ୍ ତାର୍ ଭଞ୍ଜା ଭାଞ୍ଜି ଯେତେଟା ଥିଲେ କିନି, ଧୁଇ ଦଉଛେ ଗୋଡ଼୍। ତାପରେ ନାନୀମାନେ ଧୁଇବେ। ଆର୍ ସମସ୍ତଙ୍କର୍ ଭିଡ଼ିଓ ମୁଇଁ ନାଇଁ ଦେଇ ଏଥିରେ, ତ ପୁରା 3-4 ଘଣ୍ଟାଟା ହେଇଯିବା। 2 ଘଣ୍ଟା ତ ସିଓର୍ ସମସ୍ତେ ଧୁଇବେ ଥରେ ଥରେ ଯେନ୍ ବେଲେ ହେଥିର୍ ଲାଗି ମୁଇଁ ସମସ୍ତଙ୍କର୍ଟା ନାଇଁ ଦେଇ। ଆଜି ଦିନଟା କିନି ଆମେ ଭଞ୍ଜାମାନଙ୍କୁ ପୁରା ଭଗବାନ ବାଗିର୍ ମାନସୁଁ, ଗୋଡ଼ ହାତ ଧୋଇକରି, କପଡ଼ା ଲତା ଦେଇକରି ସବୁ କରସୁଁ। ତ ସବୁ ଗୋଡ଼ ଧୁଆ ଧୁଇ ସର୍ଲା, ଆର୍ ସବୁ ଭିଡ଼ିଓ ଦେଲେ ତ ପୁରା 2 ଘଣ୍ଟା ହେବା। ତ ତାପରେ ଖାନା ଉନା ସବୁ କରି କରି ଯେତେ ଲୋକକେ ବି ଡକା ହେଇଥିଲା, ବ୍ଲଗ୍କେ ମୁଇଁ ଏଣ୍ଡ ବି କରୁଛେଁ।